ଘୁଷୁରୀ ପ୍ରକୃତି ପଙ୍କରେ ଲୋଟେ। ଘୁଷୁରୀକେ ଆପଣ କଦଲୀ ଦଉନ୍, ତାହାକେ କେଭେ ନି ରୁଚେ। ଘୁଷୁରୀକେ ଗୁରସ୍ ଦଉନ୍, ତାହାକେ ନାଇଁ ରୁଚେ। ଘୁଷୁରୀକେ ଭଲ୍ ଜାଗାରେ ନେଇକରି ଶୁଏଇ ଦଉନ୍, ତାହାକେ ନାଇଁ ରୁଚେ। ଘୁଷୁରୀର ମନଟା ସବୁବେଲେ କାଦରେ ଉଣ୍ଡିବାର୍ ଲାଗି ଏ। ଇ କଥା କାଁ ହେଲା ଯେ ମୁଇଁ ଆପଣମାନକେ କହୁଛେଁ, ସେଟା ଆଗକେ ଆପଣମାନେ ଜାନି ପାରବେ। କିଛି ଲୋକ୍ ଯୁଡ଼ି ହେଇଛନ୍, ଲାଇଭଟାକେ ଷ୍ଟାର୍ଟ କର୍ମା। କିଛି ଲୋକକେ ଇ ଜାଗାରେ ଖରାପ ଲାଗିପାରେ ମୋର୍ କଥାଟା, କିନ୍ତୁ ଯେନ୍ଟା ଶୁନବାର୍‌କେ ମିଲୁଛେ, ଯେନ୍ଟା କଥା ରହିଛେ, ସେଟା ମୁଇଁ ନିହାତି ଭାବରେ କହେମି। କିଛି ଲୋକ୍ ଯୁଡ଼ି ହେଇଛନ୍। ଆପଣମାନେ ସମସ୍ତେ ଦେଖଲେ କାଲିର ଯେନ୍ ଭିଡିଓଟା ରହିଛେ, ଏସଡିପିଓ ଆଜ୍ଞାଙ୍କର ସାଙ୍ଗେ ମୋର୍ ସମିଆ ରିପୋର୍ଟର ମୋର୍ କଥାବାର୍ତ୍ତାର, ସେଟା ଆପଣମାନେ ସମସ୍ତେ ଦେଖଲେ। ଆଉ ବହୁତ ଲୋକ୍ ବହୁତ କଥା କହିଲେ, ବହୁତ ଲୋକଙ୍କର ବହୁତ ମତାମତଟା ରହେଲା କି ଏନ୍ତା ନି ହେବାର୍ କଥା, ଏନ୍ତା ହେବାର୍ କଥା। ଏଟା କିଏ କହିଲେ ଠିକ୍ ହେଇଛେ, କିଏ କହିଲେ ଏତ୍କି ରିଆକ୍ଟ ନି ହେବାର୍ କଥା, କିଏ କହିଲେ କି ମଦ ପିଇକରି ଆସିଛନ୍। ବହୁତ ସାରା ପ୍ରକାରର ଲୋକ୍ ବହୁତ କଥା ମାନେ କହିଲେ ସେ ଜାଗାରେ। ଆଉ ଇ ଘଟଣାକେ ନେଇକରି ଇହାଦେ କିଛିଟା ସାମ୍ବାଦିକ ଚାପୁଲୁସି କରବାର୍ ଆରମ୍ଭ କରି ଦଉଛନ୍। ତାଙ୍କୁ ଗୁଟେ ମୌକା ମିଲି ଯାଇଛେ, କାଏଁ ଯେ କି ଯେନ୍ ଭିଡିଓଟା ଇହାଦେ ଭାଇରାଲ ହଉଛେ, ସେ ଭାଇରାଲକେ ନେଇକରି ସେ ଆଜ୍ଞା ନିକେ କିଛି ଲୋକ୍ ଯାଉଛନ୍ ଆଉ ସେ ଜାଗାରେ ଚୁଗଲିବାଜି ଆରମ୍ଭ କରି ଦଉଛନ୍। ଦେଖୁନ୍, ସାମ୍ବାଦିକ ବନ୍ଧୁମାନେ ବହୁତ ସାରା ଏନ୍ତା ଅଛନ୍, ଯେନ୍ ମାନେ କି ମେହନତ କରିକରି ସମାଜର ପରିବର୍ତ୍ତନ ଲାଗି ବୋଲି ଆବାଜ ଉଠଉଛନ୍, ତାଙ୍କର୍ ଲାଗି ଲଢୁଛନ୍। ସେଇ ସାମ୍ବାଦିକ ବନ୍ଧୁମାନଙ୍କୁ ମୁଇଁ ସବୁବେଲେ ସେଲ୍ୟୁଟ କରସିଁ। ସେମାନେ ଏତ୍କି ମେହନତ କରସନ୍ ଯେ ଲୋକ୍ ତାଙ୍କର୍ ଦୁଃଖ ବୁଝି ନି ପାରନ୍। ଯେ ସାମ୍ବାଦିକ ରହିଛନ୍, ସେଇ ଆଜ୍ଞା ବୁଝି ପାରୁଥିବେ, ସେ କେତେ ଦୁଃଖେ ରହେସନ୍, ତାଙ୍କର୍ ଦୁଃଖକେ କେବେ କହି ନି ପାରନ୍ କି ସହି ବି ନି ପାରନ୍, ଏନ୍ତା ପରିସ୍ଥିତିରେ ପଲେଇ ଆସନ୍ ସେଇ ଆଜ୍ଞାଟା। ଆଉ କିଛିଟା ସାମ୍ବାଦିକ ରହିଥିସନ୍, ଯେନ୍ଥିର୍ ଲାଗି ପୁରା କଲଙ୍କିତ ହେଇକରି ରହେସି ପୁରା ସାମ୍ବାଦିକ ସମାଜ, ଯେନ୍ଟା କି ଇ ଜାଗାରେ ବି ଦେଖବାର୍‌କେ ମିଲୁଛେ। ଯେତ୍କି ଲୋକ୍ ନି ଜାନି, ସେ ଆଜ୍ଞା ମାନକେ ମୁଇଁ ଜନାଇ ଦେବାର୍ ଲାଗି ଚାହୁଁଛେଁ। ଗଲା କାଲିର କଥା, ଯେନ୍ ସଲଣ୍ଡିରେ ରାସ୍ତା ରୋକ ଆନ୍ଦୋଳନ ହେଇଥିଲା, ସେହି ଆନ୍ଦୋଳନ ସମିଆରେ ମୋର୍ ସମିଆ ଏସଡିପିଓ ଆଜ୍ଞାଙ୍କୁ ସେ ଜାଗାରେ ପ୍ରତିକ୍ରିୟା ନେବାର୍ ଲାଗି ଯାଇଥିଲା। ସେଇ ଜାଗାରେ ଯେନ୍ ପ୍ରକାର ଦୃଶ୍ୟଟା କ୍ୟାମେରାରେ କଏଦ ହେଲା, ସେଟା ଆପଣମାନେ ସମସ୍ତେ ଦେଖଲେ। ସେହି ଘଟଣା ବାବଦରେ ଯଦି ଆପଣମାନେ ନି ଜାନି, ସେଇ ଭିଡିଓକେ ଖାଲି ଦେଖିଥିବେ ଆଉ କମେଣ୍ଟ କରିଥିବେ କି ଜଜ୍ କରିଥିବେ, ତାହେଲେ ସେଇ ଘଟଣା ବାବଦରେ ମୁଇଁ ଆପଣମାନକେ ବୁଝେଇ ଦଉଛେଁ, ତାକି ଆପଣମାନେ ମୂଳରୁ ଲାଷ୍ଟ ତକ୍ ସେ ଘଟଣାକେ ବୁଝି ପାରବେ, ତାପରେ ଆପଣଙ୍କର ମତାମତ ସେଇ ଜାଗାରେ ଦେବେ। କେତେ ଲୋକ୍ କହିଲେ, ମତେ ବି ଖରାପ କହିଲେ କି ଇଏ ପୋଲିସ ସାମ୍ନାରେ ବହୁତ ତୋଡ଼ରେ କଥା ହଉଛି। ସେ ତାର ବି କାରଣ ଅଛି, ସେଟା ବି ମୁଇଁ ଆପଣମାନକେ ବତାମି। କିଛି ଲୋକ୍ କହିଲେ ଶାଳୀନତା ଇତାର ଟିକେ ନାଇଁ ନ ବୋଲିକିରି କହିଲେ। ମୋର୍ ଶାଳୀନତା କେତେ ଅଛେ ସାର୍, ସେଟା ମୁଇଁ ବହୁତ ଭଲସେ ଜାନିଛେଁ। ଆଉ ସେହି ଶାଳୀନତା କେନ୍ ଜାଗାରେ ରଖବାର୍ କଥା, କେନ୍ ଜାଗାରେ ସେ ଶାଳୀନତା ଟିକେ ଅଧିକା ହେବାର୍ କଥା, କମ୍ ହେବାର୍ କଥା, ସେଟା ବି ମୁଇଁ ବହୁତ ଭଲସେ ଜାନିଛେଁ। କିନ୍ତୁ ଇ ଜାଗାରେ ଏନ୍ତା ପ୍ରକାରର ଘଟଣା କାଣା ହେଲା ଯେ ଏତ୍କି ଜିନିଷ୍ ହେଇଗଲା, ଏତ୍କି ଭିଡିଓ ଭାଇରାଲ ହେଲା, ଲୋକମାନେ ଜାଗା ଜାଗାରେ ଚର୍ଚ୍ଚା କରବାରେ ଲାଗଲେ। ସେଇ ଜାଗାରେ ତହସିଲଦାର, ସେଇ ଜାଗାରେ ବିଡିଓ ମੌଜୁଦ ଥିଲେ, ସେଇ ଜାଗାରେ ତ ସବୁ ଜିନିଷ୍ ଠିକ୍ ଥିଲା। ସେନର ଯେନ୍ ବେଲପଡ଼ାର ବିଡିଓ ଆଜ୍ଞା ଥିଲେ, ତାଙ୍କର ଭୂମିକା କାଣା ଥିଲା ସେ ଜାଗାରେ? ସେ ଆଜ୍ଞା କାଏଁଥି ଲାଗି ଆସିଥିଲେ? ମାଜିଷ୍ଟ୍ରେଟ ପାୱାରରେ ତ ଆସିଥିଲେ ତହସିଲଦାର ଆଜ୍ଞା। ସେ ଆଜ୍ଞାଙ୍କୁ କାଣା ଷ୍ଟେପନି କରିକି ଆନିଥିଲେ କି ଆଉ କେନ୍ସି କାରଣ ଲାଗି ଆନିଥିଲେ? ଯେନ୍ ଆଜ୍ଞା କି ମଝିରେ ଇ ଜାଗାରେ ବଡ଼ ବଡ଼ କଥା କହୁଥିଲେ, ତମେ ରିପୋର୍ଟିଂ ନାଇଁ ଜାନି, ରିପୋର୍ଟିଂ ଏନ୍ତା କରବାର୍ କଥା, କେନ୍ ଜାଗାରେ ପାଠ ପଢିଛ, ମିଡିଆର ଏଥିକ୍ସ ଜାନିଛ କି ନି? ସେହି ଆଜ୍ଞାଙ୍କୁ ମୁଇଁ ଅନୁରୋଧ କରମି, କେଭେ ସାର୍ ଆପଣ ମୋର୍ ସମିଆ ଅଫିସକେ ଆସୁନ୍, ମିଡିଆର ଏଥିକ୍ସ କାଣା ଯେ ସାର୍ ଆପଣକେ ମୁଇଁ ଆମ୍ନା ସାମ୍ନା ବସାମି ଆଉ ଆପଣକେ ଗୁଟ୍ ଗୁଟ୍ କରି କହମି ଯେତ୍କି ମୁଇଁ ଜାନିଛେଁ। ଏଟାକେ ସାର୍ ମୁଇଁ ଆପଣଙ୍କୁ ଶାଳୀନତା ହିସାବରେ କହୁଛେଁ, ଆପଣ ଏଟାକେ ଅଲଗା କେନ୍ସି ୱେରେ ନାଇଁ ନେବେ। କାଏଯେ କି ଇ କଥା ଯେନ୍ ଉଠୁଛେ କି ତାର୍ ଶାଳୀନତା ନାଇନ, କିଛି ଲୋକ୍ କହୁଛନ୍। ଯଦି ଲକ୍ଷେ ଲୋକ୍ ସେ ଜାଗାରେ ନିଜର ମତାମତ ଦଉଛନ୍, ସେହି ଜାଗାରେ 50-60 ଲୋକ୍ ଇ ପ୍ରକାର କଥା କହୁଛନ୍, ବୋଧେ ହେତ୍କି ବି ନି ହେଇଥିବେ। ତ ସେଥିର୍ ଲାଗି ଆପଣଙ୍କୁ ମୁଇଁ ଅନୁରୋଧ କରମି କେବେ ଆସୁନ୍ ମୋର୍ ସମିଆ ଅଫିସକେ, ଆପଣକେ ମୁଇଁ ସବୁ ଜିନିଷ୍ ବୁଝାମି। କାଏଁଯେ କି ସେ ସିଚୁଏସନ୍ ଅଲଗା ଥିଲା, ସେ ଜାଗାରେ ଟାଇମ୍ ସର୍ଟ ଥିଲା। କିଛି ଲୋକ୍ କହୁଛନ୍ ମିଡିଆ ଏଥିକ୍ସ କଥା ଯେନ୍ କହୁଛନ୍, ସେ ଜାଗାରେ ଟାଇମ୍ ପିରିୟଡ଼ କମ୍ ଥିଲା। ଆଉ ଯେନ୍ କଥା ରହିଛେ କି କେସ୍ ବାବଦରେ ପଚରାବାର କଥା, ସେଟା ମୁଇଁ ଆଗକେ ଆପଣମାନକେ କହୁଛେଁ। କିନ୍ତୁ ସେଇ କେସ୍ ବାବଦରେ ଆପଣମାନେ ପହଲା ଜାନି ଦଉନ୍ କି ଘଟଣାଟା କାଣା ହେଇଥିଲା। ସଳଣ୍ଡିର ଗାଁର ଜଣେ ଯୁବକ ନିଖୋଜ ଥିଲେ ଗଲା ମାସର 14 ତାରିଖ। 14 ତାରିଖ ନିଖୋଜ ଥିଲେ ସେ। ତାଙ୍କର ପରିବାର ଲୋକମାନେ ଖୋଜୁଥିଲେ ତାହାଙ୍କୁ। ଆଉ ଗଲା ମାସର 17 ତାରିଖ ତାଙ୍କର ମର ଶରୀର ଉଦ୍ଧାର ହେସି। ସେହି ଉଦ୍ଧାର ଘଟଣାକେ ନେଇକରି ତାଙ୍କର ପରିବାର ଲୋକ ଯାଏସନ୍ ଥାନାକେ ଏଫଆଇଆର ଦେବାର୍ ଲାଗି, ବେଲପଡ଼ା ଥାନାକେ। ସେତେବେଲେ ସେ ଆଜ୍ଞା ଏଫଆଇଆର ନେଇ ରଖନ୍। ନିଖୋଜ ହେଲେ ଯେତେବେଲେ, ସେତେବେଲେ ଯାଏସନ୍, ଏଫଆଇଆରଟା ନେଇ ରଖନ୍। ଆପଣମାନେ ନିଜେ ଭାବୁନ୍, ଆପଣ ସେ ଏଫଆଇଆରଟା ରଖବାର କଥା ପହଲା କଥା କି ଆଉ ନି ରଖବାର କଥା? ଇଟା ହଉଛେ ଫାର୍ଷ୍ଟ କଥା। ପୋଲିସ ଏଫଆଇଆର ରଖବାର କଥା କି ନି ରଖବାର କଥା? ସେ ନିଖୋଜ ସମିଆରେ ଯାଇଥିଲେ, ତାଙ୍କର ମୃତ ଦେହ ଉଦ୍ଧାର ହେସି 17 ତାରିଖ। 17 ତାରିଖ ଯେତେବେଲେ ପୋଲିସ ଇନଭେଷ୍ଟିଗେସନ କରବାର୍ ଲାଗି ଯାଏସନ୍ ବେଲପଡ଼ା ପୋଲିସ, ସେତେବେଲେ ଆଜ୍ଞା ମାନଙ୍କର ମୁଡ଼େ କେନ୍ତା ଆସି ଗୁଟେ ସସ୍ପେନ୍ସ, ମାନେ ସସ୍ପେକ୍ଟରେ କହିଦେସନ୍ କି ଗୁଟେ ଭାବନାରେ କହିଦେସନ୍, ଏନ୍ତା ହେଇଥାଇ ପାରେ, ଏନ୍ତା ହେଇଥିବା, ହେଇଥାଇ ପାରେ। ଇ ପ୍ରକାରର ଯେନ୍ କଥାଟା କହେସନ୍, ଯେନ୍ ଆନ୍ସରଟା ଲେଖସନ୍, ସେ ଲେଖି ଦେଇଥିଲେ ସେ ଜାଗାରେ, ଇଟା ସୁସାଇଡ୍ ଲେଖି ଦେଇଥୁଁ, ପରେ ଇଟାକେ ଚେଞ୍ଜ କର୍ମା ନ ବୋଲି ସେନର୍ ଆଜ୍ଞା ମାନେ କହିଥିଲେ। ଇ କଥା ମୁଇଁ ମୋର୍ ଟୁଣୁ ନାଇଁ କହବାର୍, ତାଙ୍କର ପରିବାର ଲୋକଙ୍କର ମତାମତ ଯେନ୍ଟା ଥିଲା, ସେହିଟା ମୁଇଁ ଆପଣମାନଙ୍କର ଆଗେ କହୁଛେଁ। ତ ସେ ଆଜ୍ଞା ମାନଙ୍କର ଯେନ୍ ପ୍ରତିକ୍ରିୟା ଥିଲା, ସେଟା ହିଁ ଆପଣମାନେ କାଲି ବି ଶୁନିଥିବେ। ସେହି ଜାଗାରେ ଆପଣମାନେ ଥରେ ବିଚାର କରୁନ୍, ପୋଲିସର ଭୂମିକା କାଣା ହେବାର କଥା। ଇ ଘଟଣା ଖାଲି ଇ ଜାଗାରେ ସୀମିତ ନି ରହେ। ସେ ଆଜ୍ଞା ମାନେ ସୁସାଇଡ୍ ବୋଲିକରି ସେଇ ଘଟଣାକେ ଏନ୍ତା ଏଡ଼େଇ ଦେଇକରି ଚାଲି ଯାଇଛନ୍, ଯେନ୍ଟା କି ପାଖାପାଖି ମାସେ ବିତି ଯିବା। ତାର୍ ଇନଭେଷ୍ଟିଗେସନର ଫଲାଫଲ କାଣା ହେଲା, ସେଟା କାଏଁଥି ଲାଗି ତାଙ୍କର ମୃତ୍ୟୁ ହେଇଥିଲା, ଏତେ ବେଲ ତକ୍ କିଛି ଜନା ନି ପଡ଼ବାର୍। ଆପଣମାନେ ଥରେ ବିଚାର କରୁନ୍। ଏନ୍ତା ହେଇକରି ଗଲା 29 ତାରିଖ ଏସପି ଆଜ୍ଞାଙ୍କର ଦ୍ୱାରସ୍ଥ ବି ହେଇଥିଲେ ସେହି ତାଙ୍କର ପରିବାର ଲୋକମାନେ କି ଆପଣଙ୍କର ପୋଲିସ ଇନଭେଷ୍ଟିଗେସନ ଠିକ୍ ସେ କରି ନି ପାରୁଛେ ବୋଲିକରି। ତ ସେ ଆପଣମାନେ ନିଜେ ବୁଝୁନ୍, ଗୁଟେ ପୋଲିସ ଅଫିସର ତାଙ୍କର କାମ କେନ୍ତା ହିସାବରେ କରିଛନ୍। ଗୁଟେ ଏତ୍କି ଦିନ ବିତିଗଲା, ଇନଭେଷ୍ଟିଗେସନ ଚାଲୁଛେ ବୋଲି କହିଲେ, ନିହାତି ଭାବରେ ଖୁସିର କଥା ଏ। ବାକି ସେହି ଇନଭେଷ୍ଟିଗେସନରେ ଆପଣ କାହାକେ ଥ୍ରୋ କରିଛନ୍, ମାନେ କାହାକେ ଦେଖେଇଛନ୍, କେତ୍କି ଲୋକକେ ଧରିଛନ୍, ଆପଣମାନଙ୍କର ପାଖେ ଉତ୍ତର ନାଇଁନ। ଇଟା ହଉଛେ ପୋଲିସର ଭୂମିକା। ଇ ଯେନ୍ ସେ ଜାଗାରେ ମୁଇଁ ଲାଇଭ୍ କରୁଥିଲି ଆଉ ସେ ଜାଗାରେ ଦେଖଉଥିଲି କି ପୋଲିସ ପ୍ରଶାସନ ବି ପହଞ୍ଚିଥିଲେ ସେ ରାସ୍ତା ରୋକ ଆନ୍ଦୋଳନ ସମିଆରେ। ସେ ଆଜ୍ଞା ମାନେ କେନ୍ତା କରି ଶାନ୍ତି ଶୃଙ୍ଖଳା, କିଛି ବିଶୃଙ୍ଖଳା ନି ହଉ କି କାହାକେ କିଛି ଅସୁବିଧା ନି ହଉ, ଫିଜିକାଲି ହଉ କି ଆଉ କେନ୍ସିରେ, ସେଥିର୍ଲାଗି ସେ ଆଜ୍ଞା ମାନେ ଚେଷ୍ଟା କରୁଥିଲେ। ଯେନ୍ ଆଜ୍ଞା ମାନେ ଥିଲେ, ତାଙ୍କୁ ତ ମୁଇଁ ସବୁବେଲେ ସେଲ୍ୟୁଟ୍ କରସି, ତାଙ୍କର କାମକେ ବି ପ୍ରଶଂସା କରସି। ଯେତେବେଲେ ସେ ଆଜ୍ଞା, ତାଙ୍କର ଯେନ୍ ଉପରିସ୍ଥ ଅଧିକାରୀ, ଏସଡିପିଓ ଆଜ୍ଞା, ଯେନ୍ ଇଥିର ଆଇଓ ଥିଲେ, ସେହି ଆଇଓ ଯେନ୍ ହିସାବରେ ଇନଭେଷ୍ଟିଗେସନ କରିଛନ୍, ଇନଭେଷ୍ଟିଗେସନ ଅଫିସର ଯିଏ ଥିଲେ, ସେ କେନ୍ତା ହିସାବରେ ଇନଭେଷ୍ଟିଗେସନ କରିଛନ୍, ସେତାର ତଦନ୍ତ କରବାର କଥା। ଏସଡିପିଓ ଆଜ୍ଞା ତାଙ୍କର ନିକେ ଯିବାର କଥା ରିପୋର୍ଟଟା, ଏସଡିପିଓ ଆଜ୍ଞା ନିକେ। ବାକି ସେ ଯେତେବେଲେ ମୁଇଁ ରିପୋର୍ଟିଂ କରୁଥିଲି, ଏସଡିପିଓ ଆଜ୍ଞାଙ୍କୁ ନୁରୁଥିଲି, କାଏଁଯେ କି ସେ ଉପରିସ୍ଥ ଅଧିକାରୀ, ଇ ବାବଦରେ ଆଜ୍ଞାଙ୍କର ପାଖେ ବହୁତ ସାରା ଇନଫରମେସନ ଥିବା, କାଣା ହେଇଛେ, କାଣା ନି, ଆଗକେ ଯାଇକରି କଥାବାର୍ତ୍ତା ହେଇପାରବେ। ଏତ୍କି ଜାନିଥିଲି ମୁଇଁ ଆଉ ତାଙ୍କୁ ନୁରୁଥିଲି, କିନ୍ତୁ ଆଜ୍ଞାଙ୍କୁ ଦେଖବାର୍ ଲାଗି ମୁଇଁ ନି ପାଇ ସେ ଜାଗାରେ। କାଁ ହେଲା ଜାନିଛନ୍? ଏସଡିପିଓ ଆଜ୍ଞା ଯାଇକରି ଯେନ୍ ଗାଡ଼ି ମାନେ ଲାଇନ୍ ଲାଇନ୍ ରହିଥିଲା, ସେ କିଛିଟା ଗାଡ଼ି ପଛୁଆଡ଼େ ବସିଥିଲେ ଆଜ୍ଞା। ଯେତେବେଲେ ମୁଇଁ ନୁରା ଖୁଜା କରସି କି ଏସଡିପିଓ ଆଜ୍ଞା କାହିଁ ଗଲେ, ସେଟା ଲାଇଭ୍‌ରେ ବି ମୁଇଁ ପଚରାସି କି ଆଜ୍ଞା କାହିଁ ଗଲେ, ତାଙ୍କର ଯେନ୍ କର୍ମଚାରୀ ମାନେ ରହିଛନ୍, ପୋଲିସ ଆଜ୍ଞା ମାନେ, ତାଙ୍କୁ ପଚରାସି କି ପୋଲିସ ଆଜ୍ଞା କାହିଁ ଗଲେ, ଏସଡିପିଓ ଆଜ୍ଞା କାହିଁ ଗଲେ? ସମସ୍ତେ କହେସନ୍ କି ନି ଆସବାର୍ ତାଲି, ଆସିଛନ୍ ବୋଧେ, ହେ ଆଡ଼େ ଅଛନ୍, ସେ ଆଡ଼େ ଅଛନ୍, ଇ ପ୍ରକାରର କଥା ମାନେ କହେସନ୍। ତାପରେ ଯେତେବେଲେ ସେ ଜାଗାରେ ଲୋକମାନେ ହୋ ହାଲ୍ଲା ହେସନ୍, ସେ ଜାଗାରେ ଏସଡିପିଓ ଆଜ୍ଞା ଚାଲି ଚାଲି ଆଏସନ୍। ସେ ଜାଗାରେ ଆଜ୍ଞାଙ୍କୁ କହେସି ମୁଇଁ, ପ୍ରତିକ୍ରିୟା ନେବାର ଅଛେ ଆଜ୍ଞା ଇ ବାବଦରେ। ତାଙ୍କର ଯେନ୍ ମୁଇଁ ପଦେ କଥା କହିଛେଁ, ଆଉ ତାଙ୍କର ଯେନ୍ ବିହେଭିୟର, ତାଙ୍କର ଯେନ୍ ବଡି ଲାଙ୍ଗୁଏଜ, ତାଙ୍କର ଯେନ୍ ସବୁ ଜିନିଷ୍ ଦେଖିକରି ଲାଗଲା କି ଆଜ୍ଞାଙ୍କର ମାଟିଆ ପୋଷାକର ବହୁତ ସାରା ଗର୍ବ ରହିଛେ ଆଜ୍ଞାଙ୍କୁ। ସେଇ ଜିନିଷଟା ସେ ଜାଗାରେ ମତେ ଫିଲ୍ ହେଇଥିଲା। ମତେ ଯଦି ଆପଣ ଇ ଜାଗାରେ କହେବେ, ତାହେଲେ ମୁଇଁ ଇ କଥା ହିଁ କହେମି, କାଏଁଯେ କି ହେତ୍କି ଦିନ ବିତି ଗଲାନ, ଆଜ୍ଞାଙ୍କର ପ୍ରତିକ୍ରିୟା ନେନ, ଆଜ୍ଞା ଜାନବାର୍ ନି କେନ୍ ଜାଗାରେ କାଣା ହେଇଥିଲା, କେବେ ହେଇଥିଲା, ଆପଣମାନେ ସେଟା ଭଲସେ ଦେଖିଥିବେ ସେଇ ଭିଡିଓରେ। ଆଜ୍ଞା କହୁଛନ୍ କେତେ ତାରିଖ, ପଚରଉଛନ୍ କାହାକେ। ଆଉ ଯେତେବେଲେ ମୁଇଁ କଥା ପଚରିଦେଲି କି ଆଜ୍ଞା, ଏଟା କେବେ ଘଟଣା ହେଇଥିଲା, ଆଜ୍ଞା କହୁଛନ୍ କି ପାଖାପାଖି 15-20 ଦିନ ହେଇଥିବା। ସେତେବେଲେ ମୁଇଁ କହିଦେଲି କି ଗଲା 14 ତାରିଖ ଘଟଣା ଘଟିଥିଲା, ଆପଣ ଜାନିଛନ୍ ତ ପଚରଉଛନ୍ କାଁ ହେଲା ଯେ? ଇ ପ୍ରକାରର କଥା କହିଲେ ମତେ। ତ ଯେନ୍ ଜାଗାରେ ଆପଣ ଦେଖୁନ୍ କି ମୋର୍ କାମ ହେଲା ତାଙ୍କୁ ପ୍ରଶ୍ନ କରବାରଟା, ସେଇ ପ୍ରଶ୍ନକେ ଲୋକଲୋଚନ, ସେ ତାଙ୍କର ଉତ୍ତରକେ ଲୋକଲୋଚନକେ ଆନବାରଟା ମୋର୍ କାମ ଏ। ଏତ୍କି ଶାଳୀନତା ମୁଇଁ ଜାନିଛେଁ, ଏତ୍କି କାମ ମୋର୍ ଏଥିକ୍ସ ଯେନ୍ଟା ରହିଛେ ସେଟା ମୁଇଁ ଜାନିଛେଁ। ବାକି ସେ ଆଜ୍ଞା ସେ ଜାଗାରେ କାଣା ଭାବଲେ କାଣା ନି, ଆଉ କହିଦେଲେ କି ଆପଣ ଜାନିଛନ୍ ତ ପଚରଉଛନ୍ କାଁ ହେଲା ଯେ? ଜଣେ SDPO ର୍ୟାଙ୍କର ଅଫିସର, ମୁଇଁ ତ ନି ଜାନି ଆଜ୍ଞା, ପ୍ରମୋସନ ପାଇକରି SDPO ହେଇଛନ୍ କି ଡାଇରେକ୍ଟ SDPO ହେଇଛନ୍, ମୁଇଁ ତ ସେ ଜିନିଷ୍ ନାଇଁ ଜାନି। କିନ୍ତୁ ଆଜ୍ଞା ସେ ପ୍ରକାର ଯେନ୍ କଥା କହିଲେ, ଗୁଟେ SDPO ଯେତେବେଲେ SDPO ପଦରେ ଆସନ୍, ସେତେବେଲେ ତାଙ୍କର ଟ୍ରେନିଂ ହେବାର ଆଗରୁ, ଟ୍ରେନିଂ ହେବାର ସମୟରେ ତାଙ୍କୁ ଟ୍ରେନିଂ ଦିଆଯାଇଥିସି କି ଆପଣ ପବ୍ଲିକ ପ୍ଲାଟଫର୍ମକେ ଯିବେ, ପବ୍ଲିକ ମାନଙ୍କର ଭିତରେ ରହବେ, ସେନ ଇ ପ୍ରକାରର ପରିସ୍ଥିତି ହେଇପାରେ, ତାହାକେ ଆପଣ ଇ ପ୍ରକାରରେ ହ୍ୟାଣ୍ଡେଲ କରବେ। ତାଙ୍କୁ ଏତ୍କି ସାରା ଟ୍ରେନିଂ ଦିଆଯାଇଥିସି। ବୋଧେ ସେ ଟ୍ରେନିଂ ଆଜ୍ଞା ନି କରିଥିବେ, ସେଥିର୍ଲାଗି ଆଜ୍ଞାଙ୍କର ପାଟିରୁ ଇ ପ୍ରକାରର କଥା ରହେଲା। ଗୁଟେ ସାଧାରଣ କଥାଟେ ଥିଲା ସେ ଜାଗାରେ। ସେ ଯଦି ଇ ପ୍ରକାର ଯଦି କଥା କହିଥିତେ କି ନାଇଁ ଆଜ୍ଞା, ଇତାର ଇନଭେଷ୍ଟିଗେସନ ଚାଲିଛେ, ତାର୍ ପରେ ପ୍ରଶ୍ନ ହେଇଥିତା କି ଆଜ୍ଞା, ଇତାର ବାବଦରେ ମାସ ମାସ ଧରିକିରି ଇନଭେଷ୍ଟିଗେସନ କରୁଛନ୍, କାରଣ କାଣା, କାଏଁଥିର୍ ଲାଗି ହେଇଛେ, କାରଣଟା ତ ଜାନିଥିବେ ଆଜ୍ଞା, ଇନଭେଷ୍ଟିଗେସନ ଚାଲିଛେ। ଆଜ୍ଞା କହିଲେ କି କିଛିଟା ସିକ୍ରେଟ ଅଛେ, ମୁଇଁ ଆପଣକେ କହି ନାଇଁ ପାରେ। ଆଉ ଇନ ଯେନ୍ ସବକର୍ନୁ ବଡ଼ କଥା ରହିଛେ ପୋଲିସର ଦୁର୍ବ୍ୟବହାରର କଥା, ତାଙ୍କର ପରିବାର ଲୋକଙ୍କର କହବାର ହିସାବରେ, ଯେତେବେଲେ ଥାନାକେ ଯାଇଥିଲେ ଆଉ ମୋବାଇଲର କଥା ପଚରିଥିଲେ, ଯେନ୍ IO ଅଛନ୍, ଥାନାର ଯେନ୍ ଇନଚାର୍ଜ ଆଜ୍ଞା ଅଛନ୍, ସେ ଆଜ୍ଞା ତାଙ୍କୁ କହିଥିଲେ, ତାଙ୍କର ପରିବାର ଲୋକଙ୍କୁ, କି ତମେ ତମର ମୋବାଇଲ ଖୁଜି ଆନବ ଯ, ଗାଁର ଲୋକ ପାଇଥିବେ, 20,000, 30,000 ଟଙ୍କା ଦେଇକରି ଯ, ମୋବାଇଲ ମାଗି ଆନବ କାହାନୁ, ଦେଇଦେବେ। ପୋଲିସର ଇ ପ୍ରକାରର କଥା କହବାରଟା ଆଜ୍ଞା କେତ୍କି ଦୂର ତକ୍ ଯୁକ୍ତିଯୁକ୍ତ କଥା? ସେଇ ଜାଗାରେ ସମିଆ କମ୍ ଥିଲା। ଆପଣମାନେ ଦେଖୁନ୍ କି ଜଣେ SDPO ଯଦି ସେଇ ଜାଗାରେ କାମ କରୁଥିବେ, ତାହେଲେ ତାଙ୍କର ପାଖେ ବି ଏତ୍କି ସମିଆ ନି ଥିବା ଯେ ସେ ଆଜ୍ଞା ମତେ ପୁରା ପ୍ରତିକ୍ରିୟା ରଖବେ। ତ ଯେନ୍ ଇ କଥାଟା ରହିଥିଲା, ଘଟଣା ବାବଦରେ ତ ସମସ୍ତେ ଜାନିଛନ୍, ସେଇ ଘଟଣା ବାବଦରେ ମୁଇଁ କାଣା ପଚରାମି? ବହୁତ ଲୋକ କହିଲେ କି ମତେ କି କୋଶ୍ଚିନ୍ କରବାର ବି ନାଇଁ ଜାନି। କହୁଛେଁ ଆଜ୍ଞା, ସେ ଛୋଟ ସମିଆରେ ମୁଇଁ ଆଜ୍ଞାଙ୍କୁ କାଣା ପଚରାମି କି ପୋଲିସ ଦୁର୍ବ୍ୟବହାର କଲା, ଦୁର୍ବ୍ୟବହାର କଲା ଯେ ପରିବାର ଲୋକ ଅସନ୍ତୋଷ ହେଲେ, ପୋଲିସ ଦୁର୍ବ୍ୟବହାର କଲା କାଁ ହେଲା ଯେ? ଇ ଘଟଣା ବାବଦରେ କାଣା କହେବେ? ସେଇ ସମିଆରେ ମୁଇଁ କଥା ମାନେ ପଚରାଲି ଆଜ୍ଞାଙ୍କୁ। ସେନୁ ତାପରେ ଯାହା ହେଲା ହେଲା, ଆପଣମାନେ ସମସ୍ତେ ଦେଖିଲେ। ଯେନ୍ ଜାଗାରେ ମତେ ବି ଫିଲ୍ ଲାଗଲା କି ଆଜ୍ଞା, ଇ ପ୍ରକାର କଥା ନି ଲାଗବାର କଥା, ତାଙ୍କର ବଡି ଲାଙ୍ଗୁଏଜ ଯେନ୍ଟା ରହିଛେ, ଇ समझदार को इशारा काफी, ଇ ଜିନିଷକେ ଆପଣ ନି ଭାବେ କି ପର୍ସନାଲ କଥା ମାନେ କହୁଛେ ବୋଲିକରି। ଜଣେ SDPO ଯେତେବେଲେ ଫିଲ୍ଡରେ ରହେସନ୍, ସେ ପର୍ସନାଲ ହେଇକରି ନି ରହନ୍, ସେ ପବ୍ଲିକ ଫିଗର ହେଇକରି ରହେସନ୍। ଇଟା ସମସ୍ତେ ଜାନିଛନ୍। ତାଙ୍କର ସ୍ୱଭାବ, ତାଙ୍କର ଚାଲିଚଲନ ସମସ୍ତେ ଦେଖବେ ସେଇ ଜାଗାରେ। ତାଙ୍କର ବଡି ଲାଙ୍ଗୁଏଜ କେନ୍ ପ୍ରକାରରେ କଥା କହୁଛେ। ଯେନ୍ ମାନେ କଥା, ମୁଇଁ ଯେନ୍ କଥା କହିଲି, ମତେ ପଚ୍ କରିକି ଯେନ୍ତା ଆଁଖିକେ ଏନ୍ତା ବଡ଼ କରିକିରି କହିଲେ, ମୁଇଁ କହିଲି କି ଆଁଖି କାହାକେ ଦେଖଉଛନ୍, ଡରଉଛନ୍ କେଁ? ସେ ଜିନିଷକେ ଦେଖିକିରି କିଛି ଲୋକ କହିଲେ କି ତାଙ୍କର ଆଁଖି ପ୍ରୋବ୍ଲେମ ହେଇଥିବା, ହେଇଥାଇପାରେ ଆଜ୍ଞା, ହେଇ ବି ଥିବା। ମୁଇଁ ସେଟାକେ ଅସ୍ୱୀକାର ନି କରବାର୍, କିନ୍ତୁ ହେତେ ଲୋକ୍ ଥିଲେ ଏହି ଜାଗାରେ, ସେତେ ଯେତେ ବି ଲୋକ୍ ଥିଲେ, ସେମାନେ ଥରେ ହେଲେ ଦେଖିଛନ୍ ଆଜ୍ଞାଙ୍କର ଆଁଖି ଏନ୍ତା ହେବାର୍? ଯେତେବେଲେ ମୋର୍ ଆଡ଼କେ ପଚ୍ କରିକିରି ଗଲେ, ସାମ୍ନା କଲେ, ସେତେବେଲେ ଆଜ୍ଞା ଏନ୍ତା କରୁଛନ୍ ଆର୍ ମତେ ହାତକେ ଧରିକିରି ଏନ୍ତା କରୁଛନ୍। ମାନେ ଅର୍ଥଟା କାଣା? ମାନେ ଯେନ୍ ମିଡିଆ ଆପଣଙ୍କର ସାଙ୍ଗେ ବସୁଛନ୍, ଉଠୁଛନ୍, ସେମାନେ ତ ହେଇଥାଇ ପାରନ୍ କେନ୍ତା, କେନ୍ ଲେଭେଲର ଆନ୍ ଯେ, ଯେନ୍ଟା କି ଆଗକେ ମୁଇଁ କହେମି, ଯାହାକେ ଚରଚରାଲେ ଚରଚରେଇ ପାରେ, କିନ୍ତୁ ଇଟା ମିଡିଆ ଜଗତ ନାଁରେ ବି କିଛି ଲୋକ୍ କଲଙ୍କ ଅଛନ୍, ଯେନ୍ ମାନେ କି ମୋର୍ ସମିଆ ନାଁରେ ଯାଇକରି ଚୁଗଲିବାଜି କରୁଛନ୍, ଇହାଦେ କଲଙ୍କ ଆନ୍। ତ ସେଟା ଛାଡୁନ୍, ଯାହା ବି ହେଇଛେ ସେଟା ତ ଆଗକେ ମୁଇଁ କହୁଛେଁ ଆପଣମାନକେ କି SDPO ଆଜ୍ଞା ଇ ପ୍ରକାର ଯେନ୍ କଥା କହିଲେ କି ଆପଣ ଇ ପ୍ରକାର ଇଟା ସେଟା, ଆପଣ ନିଜେ ଭାବୁନ୍ ଆଜ୍ଞା କି ଇ ପ୍ରକାରର କାଣା ରହିଛେ? ଗୁଟେ SDPO ର୍ୟାଙ୍କର ଅଫିସରଟେ ଯଦି ହ୍ୟାଣ୍ଡେଲ କରି ନି ପାରୁଛନ୍, ସିଂଘମ ବଲିଆ ଦାଦାଗିରି କଲା ଟାଇପ୍‌ର ଯଦି କଥା ହଉଛନ୍ ବେଲେ ସାମନା ବାଲାରେ ସାର୍, ମୋର୍ ତ ସେ ପ୍ରକାରର ସ୍ୱଭାବ ନାଇଁ ସେ କି କେନ୍ ଜାଗାରେ ଯଦି ଏନ୍ତା ଆଡମିନିଷ୍ଟ୍ରେଟିଭ ବିଭାଗ, ଯିଏ କି ଲୋକଙ୍କର ଟ୍ୟାକ୍ସ ପଇସାରେ ଦରମା ପାଇକରି ଲୋକଙ୍କର ଚାକର ଆନ୍ ସେମାନେ, ପବ୍ଲିକ ସର୍ଭେଣ୍ଟ ଆନ୍ ସେମାନେ, ସେମାନେ ଯଦି ଆମକେ ଇ ପ୍ରକାର ବ୍ୟବହାର କରବେ, ଆମର୍ ସାଙ୍ଗେ ଏତ୍କି ଉରାଡ଼ରେ କଥା ହେବେ, ତାହେଲେ ଆଜ୍ଞା ଆମେ ସ୍ୱାଭିମାନୀ ଲୋକ୍ କେନ୍‌କେ ଯିମୁ? ଏତ୍କି ଲୋକ୍ ଫେର୍ କାଣା କରବାର୍ କଥା? ସେ ଜାଗାରେ କିଛି ଲୋକ୍ କହେଲେ, ସେ ଆଜ୍ଞା କହୁତନ୍ କି ତମେ ଇ ଲୋକ୍ ମାନକେ ଉସ୍କଉଛ। କାଏଁ କି ମୁଇଁ ଯେତେବେଲେ ଯାଇଥିଲି, ସେ ଜାଗାରେ ଚାରିଆଡ଼େ ଭିଡ଼ ହେଇଥିଲା, ଆପଣମାନେ ଦେଖିପାରୁଥିବେ ସେଇ ଭିଡିଓରେ। କହେଲେ କି ଉସ୍କଉଛନ୍ ବୋଲି। ଇଟା ମୋର୍ ଭୁଲ୍ ଥୋଡ଼ି ଆଜ୍ଞା। ମୁଇଁ ଯଦି ଆପଣଙ୍କର ନିକେ ବାଇଟ୍ ନେଇଗଲି, ସେନ ଯଦି ଲୋକ୍ ମୋର୍ ସମିଆକେ ଭଲ୍ ପାଉଛନ୍, ଲୋକ୍ ମୋର୍ ସମିଆକେ ଦେଖିକରି ଆସିକରି ଗଦା ହେଇ ଦଉଛନ୍, ତ ଇଟା ଥୋଡ଼ି ମୋର୍ ଭୁଲ୍ ସାର୍। ଆପଣ ଇ ପ୍ରକାର କଥା କହେବେ, କଥାକେ ଯଦି ସିଧାସଳଖ ନେଇ ନି ପାରୁଛନ୍, ଆପଣ ଉଲ୍ଟା ଉଲ୍ଟା ଖଞ୍ଜବାର୍‌କେ ଚେଷ୍ଟା କରବେ। ଯେହେତୁ ଆପଣ ଏସଡିପିଓ ଆନ୍, ବହୁତ ତଲ୍ ଲେଭେଲରୁ ମେହନତ କରିଥିବେ ଆଉ ଏସଡିପିଓ ହେଇଥିବେ, ସେଥିଲାଗି ଆପଣଙ୍କର ସେହି କାମ ଲାଗି ସେଲ୍ୟୁଟ୍ କରୁଛେଁ। ଆଉ ବହୁତ ଲୋକ୍ ଭାବୁଥିବେ, କିଛି ଲୋକ୍ ଇଟା ବି କହେଲେ କି ଇ ପୋଲିସକେ ହେଟ୍ କରସି ବୋଲିକରି। ବିଲକୁଲ ନାଇଁ ସେ। ଆପଣ ଯାଇକରି ମୋର୍ ସମିଆର ଇତିହାସ ଚେକ୍ କରିଦଉନ୍ କି ବଲାଙ୍ଗୀର ପୋଲିସ ଯେନ୍ ପ୍ରକାରର ଇହାଦେ କାମ କରୁଛନ୍, ତାଙ୍କୁ ମୋର୍ ସମିଆ ପ୍ରଶଂସା କରି ଆସିଛେ, ସେଇ କାମକେ ଲୋକଲୋଚନକେ ଆନିଛେ। ଏଥର ଯେ ନବରାତ୍ରି ହେଲା, ସେ ନବରାତ୍ରି ସମିଆରେ ବଲାଙ୍ଗୀରରେ ଏତେ ଶାନ୍ତି ଶୃଙ୍ଖଳାରେ ଟ୍ରାଫିକ ବ୍ୟବସ୍ଥା କରିଥିଲେ, ସେଟାକେ ଲାଇଭ୍ ଆସିକରି ମୋର୍ ସମିଆ ଖବର ପ୍ରସାରଣ କରିଥିଲା। ଆଉ ପ୍ରତ୍ୟେକ ଛୋଟ ନୁ ଆରମ୍ଭ କରିକରି ବଡ଼ କର୍ମଚାରୀ, ପୋଲିସ କର୍ମଚାରୀ ଆଜ୍ଞା ମାନଙ୍କୁ ବହୁତ ସାରା ଧନ୍ୟବାଦ ବି ଆମେ ଦେଇଥିଲୁ, ବହୁତ ସାରା ଶୁଭେଚ୍ଛା ଦେଇଥିଲୁ। କାଏଁ କି ପୋଲିସ ପ୍ରଶାସନ ଇ ପ୍ରକାର କାମ କରବାଟା ଗୁଟେ ପ୍ରଶଂସା ଯୋଗ୍ୟ କାମ ଆଏ। ସେଟା ମୁଇଁ ସେଟା ଲୋକମାନକେ ଦେଖେଇଥିଲି। ଆଉ ଇଟା ବି କହିଥିଲି କି ପୋଲିସ ସବୁବେଲେ ଖରାପ ନି ରହେ, କିଛିଟା କାମ ରହେସି ଯେନ୍ଥି ଲାଗି ପୋଲିସ ନିନ୍ଦା ପାଏସି, କିନ୍ତୁ ପୋଲିସ ଯେନ୍ ପ୍ରକାରେ କାମ କରସି ସେଟା ପ୍ରଶଂସା ଯୋଗ୍ୟ ଆଏ ବୋଲିକରି ମୁଇଁ ସେଟା ବି ଲୋକମାନଙ୍କର ଆଗେ କହିଥିଲି। ଇ ଜାଗାରେ ଯଦି ଲୋକ୍ କହୁଛନ୍ କି ମୋର୍ ସମିଆ ସେ ଆଜ୍ଞାଙ୍କୁ ଏନ୍ତା ପ୍ରକାର ଇଏ କଲା ବୋଲିକରି, ଯେନ୍ କଥା ମୁଇଁ ଆଗରୁ ରିପିଟ୍ କରି ଆସୁଛେଁ କି ଆଜ୍ଞାଙ୍କର ଯେନ୍ ଆଖିଟା ଥିଲା, ଆଖି ବି କଥା କହେସି। ଇ ଜାଗାରେ ଯେନ୍ ମାନେ समझदार को इशारा काफ़ी କହାବତ ଆପଣ ଶୁନିଥିବେ, ସେନ୍ତା ଇ ଜାଗାରେ ସେ ଜଣେ ଏସଡିପିଓ ଆଉ ଜଣେ ରିପୋର୍ଟର, ହେତ୍କି କଥା କହବାର୍ ନାଇଁ ଲାଗେ, ସେ ଜାଗାରେ ଇଶାରା ହିଁ କାଫି ରହିଥିସି। ଏଇ ଜିନିଷଟାକେ ଦେଖିକରି କିଛି ଲୋକ୍, ସେ ଅଧା ଭିଡିଓ ବୋଧେ ଦେଖିକରି କିଛି ଲୋକ୍ ଖରାପ ବି କହୁଥିବେ, କିଛି ଲୋକ୍ ଭଲ୍ ବି କହୁଥିବେ, କିନ୍ତୁ ଇ ଜାଗାରେ କଥାଟା ଏତ୍କିରେ ନି ରହେ। ଯେତେବେଲେ ସେତ୍କି ସବୁ ସମସ୍ତେ ଲୋକ୍ ଥିସନ୍, ସେମାନଙ୍କର ଭିଡ଼ ଭିତରେ ଜନା ପଡ଼ି ଯାସି କି କିଏ ଠିକ୍ ହେ, କିଏ ଭୁଲ୍ ହେ, ସବୁ ଜିନିଷ୍ ଜନା ପଡ଼ି ଯାସି। ତ ସେତେବେଲେ ଯଦି ପୋଲିସ ଅଫିସର ଭଲ୍ ହେଇଥିତେ, ତ ରିପୋର୍ଟର ଯଦି ଖରାପ ହେଇଥିତା, ତାହେଲେ ଲୋକମାନେ ପୋଲିସ ଆଜ୍ଞାଙ୍କର ସାହାଯ୍ୟ ନେଇଥିତେ, ପୋଲିସ ଆଜ୍ଞାଙ୍କର ସପୋର୍ଟ କରିଥିତେ, ରିପୋର୍ଟରକେ ଢେକେଲ ମାରିଥିତେ ସେଇ ଜାଗାରେ କି ଇ ଆସିକରି ଆମକେ ଉସ୍କଉଛେ, ପୋଲିସ ଏଗେନଷ୍ଟରେ ହଉ କି ଇନର ଏଗେନଷ୍ଟରେ ହଉ ବୋଲିକରି। କାଏଁ କି ଲୋକମାନଙ୍କର ବି ବୁଦ୍ଧି ବିବେକ ଅଛେ। ଆପଣ ଯେନ୍ କଥା ମାନେ କହୁଛନ୍, ମୁଇଁ ସେଟା ପୁରା କ୍ଲିୟର କରି ଦଉଛେଁ ଇହାଦେ। ଆଉ ସେଇ ଜାଗାରେ ଜଣେ ବିଡିଓ ଆଜ୍ଞା ଥିଲେ ବେଲପଡ଼ାର, ଚଷମା ପିନ୍ଧିଥିଲେ, ଆପଣ ସେ ତାଙ୍କର ଦେଖିଥିବେ। ଆଉ ଅଲଗା ଆଡ଼େ ନି ଯାଏ, ନାହେଲେ ଇଏ ପର୍ସନାଲ ଆଟାକ୍ କରୁଛେ ବୋଲି ହିର୍ କହେବେ ତାଙ୍କର ରୂପ ରଙ୍ଗକେ। କିନ୍ତୁ ସେ ଉପରେ ନାଇଁ ଯାଏ, ସେନର୍ ବିଡିଓ ଆଜ୍ଞା ଥିଲେ ବେଲପଡ଼ା ବ୍ଲକର। ଆଉ ତାଙ୍କର ସାଙ୍ଗେ ତହସିଲଦାର ଆଜ୍ଞା ମାଜିଷ୍ଟ୍ରେଟ ହିସାବରେ ଆସିଥିଲେ ସେ ଆଜ୍ଞା। କିନ୍ତୁ ଏଇ ଜାଗାରେ ଜନା ନି ପଡ଼ଲା କି ଆନ୍ଦୋଳନ ହଉଥିଲା, ବିଡିଓର ଆଜ୍ଞା ସେ ଆଜ୍ଞା ଆସିକରି କରୁଥିଲେ କାଣା ସେ ଜାଗାରେ। ଆଉ ଯେତେବେଲେ ରିପୋର୍ଟର ଆଉ ଏସଡିପିଓ ଆଜ୍ଞାଙ୍କ କଥାବାର୍ତ୍ତା ଚାଲିଛେ, ସେତେବେଲେ ଆଜ୍ଞା ଆସିକରି ମିଡିଆ ଏଥିକ୍ସ ପାଠ ପଢ଼ଉଛନ୍ କି ରିପୋର୍ଟିଂ ଏନ୍ତା ହିସାବରେ ହେବାର୍ କଥା, ଏନ୍ତା ହିସାବରେ କରବାର୍ କଥା, କେନୁ ପାଠ ପଢ଼ିଛ ବୋଲିକରି ଆଜ୍ଞା କହୁଛନ୍। ତ ସେଥିର୍ ଲାଗି ଆଜ୍ଞାଙ୍କୁ ମୁଇଁ ଜନେଇ ଦେବାର୍ ଲାଗି ଚାହେମି, ଯେନ୍ତା ଆପଣଙ୍କୁ ଆଗରୁ କହିଲି, ଆପଣ ମୋର୍ ସମିଆ ଅଫିସକେ ଆସୁନ୍, ଆପଣଙ୍କୁ ଏଥିକ୍ସ ସାଙ୍ଗେ ଆଉ ଯଦି କିଛି ଜାନବାର୍ ଥିବା, ଯେନ୍ତା ଯଦି ମୁଇଁ ଜାନିଥିମି, ଆପଣଙ୍କୁ ମୁଇଁ ଜନେଇଦେମି। ଆପଣ ସେ ଜାଗାରେ କହିଲେ କି ନି ଜାନବାର୍ ବୋଲିକରି। ସମସ୍ତେ ଜାନିଛନ୍, ପ୍ରଶାସନ ଆଉ ଗୁଟେ ପ୍ରଶାସନିକ ଅଧିକାରୀର ହାତ୍ ଧରିଥିସି। ସେମାନେ ଯଦି କିଛି ଭୁଲ ଭଟକା ବି କରିଦେସନ୍, ତ ଅଲଗା ଲୋକଙ୍କର ଲାଗି ସେଟା ଭୁଲ ନି ଥାଏ, ଚଲବା ବୋଲିକରି କହିଦେସନ୍। କିନ୍ତୁ ଜନତା ଏ ଜାଗାରେ ମୂର୍ଖ ନିସେ। ଆପଣମାନେ ବସୁଥିବେ ସେହି ଦଲାଲ ମିଡିଆ ମାନଙ୍କର ସାଙ୍ଗେ, ଦଲାଲ ସାମ୍ବାଦିକ ମାନଙ୍କର ସାଙ୍ଗେ, ସେଥିର୍ ଲାଗି ବୋଧେ ମୋର୍ ସମିଆକେ ବି ଆପଣମାନେ ସେଇ ପ୍ରକାରର ଭାବି ଦେଇଛନ୍, ଆଉ ଇ ପ୍ରକାରର କଥା ମାନେ କହବାର୍ ଆରମ୍ଭ କରିଦେଇଛନ୍। ଗୁଟେ ବିଡିଓ ଆଜ୍ଞା, ବିଡିଓ ଆଜ୍ଞା, ଆପଣ ଆସିକରି ସେନ ମୁଡ୍ ଖେଲଉଛନ୍ ଆଜ୍ଞା। ଆପଣଙ୍କର ବ୍ଲକକେ ଆପଣ ଧ୍ୟାନ ଦଉନ୍। ଦାଦନ ପ୍ରବଣ ଅଞ୍ଚଳର ଗୁଟେ ପ୍ରମୁଖ ଜାଗା ହଉଛେ ବେଲପଡ଼ା, ଯେନ୍ଟା କି ବହୁତ ସାରା ଚର୍ଚ୍ଚାରେ ରହିସି। ସେହି ବ୍ଲକ କେନ୍ତା କରି ଡେଭଲପମେଣ୍ଟ ହେବା, ସେହି ବ୍ଲକ କେନ୍ତା କରି ଡେଭଲପ ହେବା, ସେହି ଉପରେ ଟିକେ ବିଚାର କରୁନ୍ ଆଜ୍ଞା। ନାହେଲେ ମୁଇଁ ଫେର୍ ଇହାଦେ ଟିକେ ଉଚ୍ଚା ଆବାଜରେ କହେସି, ଯଦି ସେ କଥା କହି ବସମି, ଆପଣ ଫେର୍ କହି ବସବେ କି ତାର୍ ଶାଳୀନତା ନାଇଁନ। ସେଥିର୍ ଲାଗି ମୁଇଁ ମୋର୍ ଶାଳୀନତା ଭିତରେ ରହୁଛେଁ। କାଲି ବି ଆଜ୍ଞାଙ୍କୁ କହେଲି କି ମୋର୍ ଶାଳୀନତା ମୁଇଁ ଠିକ୍ ଜାନିଛେଁ, ବାକି କେନ୍ ଜାଗାରେ ଶାଳୀନତାରେ ଟିକେ ଅଧିକା ରହେସି, କେନ୍ ଜାଗାରେ ଶାଳୀନତା ଟିକେ କମ୍ ରହେସି। ଇ ଜାଗାରେ ଆପଣ ନିଜେ ଭାବୁନ୍ ଆଜ୍ଞା, ଗୁଟେ ସବୁ ଜିନିଷ୍, ବହୁତ ପ୍ରାୟ ଜିନିଷ୍, ସବୁ ଜିନିଷ୍ ତ ନାଇଁ ସେ, ପ୍ରାୟ ଜିନିଷ୍ କଥାବାର୍ତ୍ତାରେ ସମାଧାନ ହେଇଯାଏସି। ଆଉ ଯଦି ସବୁ ଜିନିଷ୍ କଥାବାର୍ତ୍ତାରେ ସମାଧାନ ହଉଥୁତା, ତାହେଲେ ମହାଭାରତ ଯୁଦ୍ଧ ବି ଆଜି ଦିନରେ ଆମକେ ଶୁନବାର୍ କେ ନି ମିଲୁଥୁତା କି ହେଇଥିଲା ବୋଲିକିରି। ତ ସେଥିର୍ ଲାଗି ବୋଲି ଆପଣମାନେ ବୁଝବାର୍ କେ ଚେଷ୍ଟା କରୁନ୍, ସେହି ବିଡିଓ ଆଜ୍ଞା ବି ବୁଝବାର୍ କେ ଚେଷ୍ଟା କରୁନ୍। ଆପଣ ଯାଇକରି ଆପଣଙ୍କର ଟିକେ ପଞ୍ଚାୟତ ଅଣ୍ଡରରେ କେନ୍ କାମ ହଉଛେ, କେନ୍ତା ପିସି କାରବାର ହଉଛେ, ବୋଧେ ଆପଣଙ୍କର ପାଖକେ ପହଞ୍ଚୁଛେ, ନାଇଁ ପହଞ୍ଚୁଛେ, ମୁଇଁ ତ ନାଇଁ ଜାନି, କିନ୍ତୁ ବହୁତ ଲୋକ୍ କହେସନ୍ କି ପହଞ୍ଚୁଛେ ବୋଲିକିରି, ବାକି ମୁଇଁ ତ ନାଇଁ ଜାନି ସେଟା, ଇଟା କାଣା ହେଇଥାଇପାରେ। ବାକି ଇ ଜାଗାରେ ସତ୍ଟା ସତ୍, ଆପଣମାନେ ସମସ୍ତେ ଜାନିଛନ୍, ଗୁଟେ କାମ୍ ନି ହେଇକରି ଇ ଜାଗାରେ ବିଲ୍ ହେଇଯାଇ ପାରୁଛେ, ଯେନ୍ଟା କି ଖବର ଆସୁଛେ ଇହାଦେ, ଲୋକ୍ ଦେଖୁଛନ୍ ଆପଣଙ୍କୁ କି ବିଡିଓ ଇନର୍ ଏନ୍ତା ଆନ୍, ସେନ୍ତା ଆନ୍, ବଢ଼ିଆ ଅଫିସର ଆନ୍, ସବୁ ଜିନିଷ୍ ଡାଟା ଆସୁଛେ। ତ ସେ ଯେନ୍ ବ୍ଲକର କଥା ରହିଛେ, ସେଟା ବି ସାମ୍ନାକେ ଆସ୍ବା ଏକ୍ ଦିନ। ଆପଣ ଏତେ ଅଧୈର୍ଯ୍ୟ ନାଇଁ ହଉନ୍ ସାର୍, ଆପଣ ଏତେ ଅଧୈର୍ଯ୍ୟ ନାଇଁ ହଉନ୍। ଇଟା ବି ଯଦି ମୁଇଁ କିଛି କହି ବସ୍ମି ବୋଇଲେ ହେଇଥା ଟିକେ ମଜାକ କରୁଛନ୍ ବୋଲିକିରି ଭାବବେ, କିନ୍ତୁ ବୋଧେ ଆଜ୍ଞା ମାନେ ମୋର୍ ସମିଆରୁ ଟିକେ ବଞ୍ଚିତ ହେଇକରି ଥିଲେ, ମୋର୍ ସମିଆ ତାଙ୍କର୍ ନଲେଜରେ ନି ଥାଇ, ସେଥିର୍ ଲାଗି ଇ ପ୍ରକାରର କଥା ମାନେ କହୁଥିଲେ, ଇ ପ୍ରକାରର ବ୍ୟବହାର ଦେଉଥିଲେ, ଇ ପ୍ରକାରର ଚାଲିଚଲନ, ଦାଦାଗିରି ଟାଇପ୍ ଆପଣମାନେ ଦେଖିଲେ ଯେନ୍ତା କି ଚାଲିଥିଲା। ତ ସେଇ ଜାଗାରେ କିଛିଟା ବଦଲାବାର୍ କେ ପଡ଼୍ସି। ସେଇ ଆଜ୍ଞାଙ୍କୁ ମୁଇଁ ଜନେଇ ଦେବାର୍ ଲାଗି ଚାହୁଁଛେଁ, ସେଇ ଆଜ୍ଞା ମାନେ ବି ଟିକେ ତାଙ୍କର୍ କର୍ମ ଉପରେ ଧ୍ୟାନ ଦଉନ୍। ଆପଣ ଆଡମିନିଷ୍ଟ୍ରେଟିଭ ବିଭାଗର କର୍ମକର୍ତ୍ତା ଆନ୍, ଆପଣମାନଙ୍କର ପାଖେ ବହୁତ ସାରା ମ୍ୟାନେଜମେଣ୍ଟର ଦାୟିତ୍ୱ ରହିଥିସି। ଆପଣମାନେ ଜାନବାର୍ କଥା କି ଇତାକେ କେନ୍ତା ହିସାବରେ ହ୍ୟାଣ୍ଡେଲ କରବାର୍ କଥା। ଆପଣ ଯଦି ଜଣେକେ କାଉନସେଲିଂ କରି ନି ପାରୁଛନ୍, ତାହେଲେ ଧିକ୍ ଆପଣମାନଙ୍କର ଚାକିରି, ଆପଣମାନଙ୍କର ପୋଜିସନ। ଆମେ ମାନୁଛୁ ଆପଣ ବହୁତ ଲୋକଙ୍କର ସାଙ୍ଗେ ଡିଲ୍ କରୁଥିବେ, ବାକି ସେହି ଡିଲ୍ଟା କେନ୍ତା ହିସାବରେ କରୁଥିବେ, ବହୁତ ଲୋକ ସେ ଜାଗାରୁ ଅନୁମାନ କରି ନେଇଛନ୍ କି ଜଣେ ଯଦି ରିପୋର୍ଟର ସାଙ୍ଗେ ଇ ପ୍ରକାରର କଥାବାର୍ତ୍ତା ହଉଛନ୍, ତାହେଲେ ବନ୍ଦ କ୍ୟାମେରାରେ ତାଙ୍କର ଅଫିସ ଭିତରେ ଜଣେକର ସାଙ୍ଗେ କେନ୍ତା ପ୍ରକାର କଥା ହଉଥିବେ, ଇଟା ଇହାଦେ ସବକର୍ନୁ ବଡ଼ ପ୍ରଶ୍ନ ରହିଛେ। ଆପଣମାନେ ଟିକେ ବିଚାର କରୁନ୍ ଇ କଥା ଉପରେ। ଲୋକ୍ କହୁଛନ୍ କି ଇ ପ୍ରକାର ପ୍ରଶ୍ନ ନି ହେବାର କଥା, ଇ କିଛି ଲୋକ୍ ଇ ପ୍ରକାର ଇଟା ନି ହେବାର ବୋଲିକିରି କହୁଛନ୍। ହେଲେ ଆପଣମାନେ ନିଜେ ଭାବୁନ୍, ଯଦି ସବକେ ଯଦି ଜାଗାରେ କଥାବାର୍ତ୍ତାରେ ବୁଝେଇ ହଉଥୁତା, ତାହେଲେ ମହାଭାରତ ଯୁଦ୍ଧ ବି ନି ହେଇଥିତା। ଆଉ ଯେନ୍ କଥାମାନେ ରହିଛେ, ସେ କଥାମାନେ ଆପଣମାନେ ସେ ଜାଗାରେ ସବୁ ଦେଖିଲେ। ଆପଣମାନକେ ସମସ୍ତଙ୍କେ ମୁଇଁ ଆହ୍ୱାନ କରୁଛେଁ, ଯଦି ଏନ୍ତା କେନ୍ସି ସରକାରୀ ଅଫିସର ଯଦି ଆପଣମାନଙ୍କର ସାଙ୍ଗେ ଇ ପ୍ରକାରରେ ଦୁର୍ବ୍ୟବହାର କଲା, ତାହେଲେ ଆପଣ ବି ତାହାକୁ ଜବାବ ଦେବାର ନି ଭୁଲବେ। ଇଟା ମୋର୍ ସମିଆ ତରଫରୁ ଆପଣମାନକୁ ମୁଇଁ ଆହ୍ୱାନ କରୁଛେଁ। ଯେନ୍ ଅଫିସର ମାନେ ଇ ପ୍ରକାରର କାମ କରିକରି ଖସିଯିମୁ ବୋଲି ଭାବୁଛନ୍, ସେହି ମନକେ ଚଟକନ ବାଜବାର କଥା। ମାନେ ହାତ ଚଟକନ ନାଇଁ ସେ, ତାଙ୍କୁ ଶିକ୍ଷାର ଚଟକନ ବାଜବାର କଥା। ନାହେଲେ ବହୁତ ଲୋକ ଇଟା କହେବେ କି ତୁଇ କହୁଛେ ବୋଲିକିରି। ଯେ ଯାହା ଭାବବାର କଥା ଭାବି ପାରୁନ୍, ବାକି ଯେନ୍ ସରକାରୀ ଅଫିସର, ଯେନ୍ ମାନେ କି ପବ୍ଲିକ ପଇସାରେ ଦରମା ପାଉଛନ୍, ପବ୍ଲିକଙ୍କର ସର୍ଭେଣ୍ଟ ହେଇକରି ରହିଛନ୍, ସେହି ଆଜ୍ଞା ମାନକେ ଶାଳୀନତା ଭିତରେ ରହବାର କଥା, ପବ୍ଲିକ ଡିଲିଂ ଠିକ୍ ସେ କରବାର କଥା। ଆଉ ଯଦି ଆପଣମାନେ କରି ନି ପାରୁଛନ୍, ତାହେଲେ ଆପଣମାନେ ଯେନ୍ତା କାମ କରବେ, ହେନ୍ତା ଫଲ ବି ପାଇବେ, ଏଥିରେ କିଛି ସନ୍ଦେହ ନାଇଁନ। ଆପଣମାନକେ ମୁଇଁ ଆଉ ଗୁଟେ କଥା କହିଦେବାର୍ ଲାଗି ଚାହୁଁଛେଁ। ଇ କଥା ତ ସରିଗଲା, ଇ କଥା ତ ଘଟଣାଟା ରହିଗଲା କି ଏନ୍ତା ଏନ୍ତା ହେଲା ବୋଲିକରି। ବାକି ଇ ଘଟଣାର ଗୁଟେ ତେଜିଛେ, ମୋର୍ ସମିଆ ଯେନ୍ତା ଚର୍ଚ୍ଚାରେ ରହିଛେ, ଲୋକ୍ ଭଲ୍ ପାଇବାର୍ ଦଉଛନ୍, ସେଟାକେ ଦେଖିକରି କିଛି ସାମ୍ବାଦିକ ବନ୍ଧୁଙ୍କର ମିର୍ଚା ଲାଗୁଛେ। କିଛି ସାମ୍ବାଦିକ ବନ୍ଧୁ ପୋଲିସ ଅଫିସର ପାଖକେ ଯାଇକରି ସେ ଜାଗାରେ ଚର୍ଚ୍ଚା ଆରମ୍ଭ କରି ଦଉଛନ୍ କି ଇ ବେଶୀ ହେଇଯାଉଛେ, ଇତାକେ ଟିକେ ଦବାବାର୍ କେ ପଡ଼ବା। ଇ ପ୍ରକାର କଥା ମାନେ କହୁଛନ୍। ଆରେ, କାଣା ଦବାବାର୍ କେ ପଡ଼ବା, କାଣା ବେଶୀ ହଉଛେ, ସେ ଜିନିଷଟା ମତେ ବତ। ମୋର୍ ଭୁଲକେ ମୁଇଁ ଠିକ୍ କରମି। ଅଲଗା ଲୋକର୍ ନିକେ ଯାଇକରି ଚର୍ଚ୍ଚା କରବାର୍ ଜରୁରୀ କାଣା ଅଛେ? ଚୁଗଲିବାଜି କଲେ କାଣା ହେବା? ପରିବର୍ତ୍ତନ ଥୋଡ଼ି ହେବା। ପରିବର୍ତ୍ତନ ଥୋଡ଼ି ହେବା। ଆପଣମାନଙ୍କର ମତାମତ କାଣା ଇ ଉପରେ? ଯଦି ମୋର୍ ଭୁଲଟା ମୋର୍ ଆଗେ ସାମନାରେ ନି କହିକରି ଆପଣ ଅଲଗା ଲୋକର୍ ନିକେ ଯିବେ, ସେ ମୋର୍ ଭୁଲଟା ସେନ ଚର୍ଚ୍ଚା କରବେ, ଇଟା ଚୁଗଲିବାଜି ନାଇଁ ସେ ତ ଆଉ କାଣା? ହୁଏତ ମୋର୍ ସାଙ୍ଗେ ସେଇ ଭୁଲଟା ଡିସ୍କସ୍ କରତେ ଆପଣ କି ନାଇଁ ଆଜ୍ଞା, ଆପଣଙ୍କର ଏନ୍ତା ହେଲା, କିଏ ଭାଇ ବୋଲବେ, ନାଇଁ ଭାଇ ଏନ୍ତା ହେଲା, କିଏ ଆଜ୍ଞା ବୋଲସନ୍, ଦାଦା ବୋଲସନ୍, ଏନ୍ତା ହେଲା, ତମର ନି କରବାର କଥା। ନିହାତି ଭାବରେ ଆପଣଙ୍କୁ ସମ୍ମାନ, ଆପଣ ମୋର୍ ନଜରରେ ଆପଣଙ୍କର ସମ୍ମାନ ବଢ଼ିଯିବା, ଆଉ ମୁଇଁ ସେଇ ଜିନିଷଟାକେ ଆଗକେ ଭୁଲ ନି କରବାର କେ ଚେଷ୍ଟା କରମି। କିନ୍ତୁ ଆପଣ ଇ ଜାଗାରେ ମୌକା ଦେଖିକିରି ଚୌକା ମାରୁଛନ୍। ବରାବରି କରବାର ଅଛି ତ ରିପୋର୍ଟିଂରେ ବରାବରି କରୁନ୍। ମୋର୍ ଭୂମିକା ନି ସେ କି ମୁଇଁ କେନ୍ସି ଗୁଣ୍ଡା ହେଇଛି କି ଆଉ କେନ୍ସି କିଛି ହେଇଛେଁ ଯେ ମୁଇଁ ସେଥିରେ ଆପଣମାନଙ୍କୁ ଜବାବ ଦେମି। ଯଦି ମୋର୍ ସାଙ୍ଗେ ଯଦି ଆପଣମାନଙ୍କୁ କିଛି ଟକ୍କର ଦେବାର ଅଛେ, ତାହେଲେ ରିପୋର୍ଟିଂରେ ଟକ୍କର ଦଉନ୍, ଲୋକଙ୍କର ପାଖକେ ଯାଉନ୍, ଗ୍ରାଉଣ୍ଡ ଜିରୋକେ ଯାଉନ୍, ସେହି ଜାଗାରେ ରିପୋର୍ଟିଂ କରୁନ୍, ଲୋକଙ୍କର ସମସ୍ୟାକେ ଲୋକଲୋଚନକେ ଆନୁନ୍, ସରକାରଙ୍କୁ ତାଙ୍କର ଭୁଲ ବତଉନ୍, ଚାହେ ଯେନ୍ସି ସରକାର ଦଲ ରହୁ ଇ ଜାଗାରେ। ଆପଣମାନଙ୍କର ପାଖେ ଅଛେ ଇ ଦମ୍? ମୋର୍ ସମିଆକେ ଲୋକ୍ ପସନ୍ଦ କରସନ୍, ମୋର୍ ସମିଆର ନା ଇହାଦେ ଚାରିଆଡ଼େ ଜୟ ଜୟକାର ହଉଛେ, ସେହି ଜିନିଷକେ ଆପଣ ଜଲବେ କାଁ ହେଲା ଯେ ଆଜ୍ଞା? ଆପଣଙ୍କର ପାଖେ ବି ବୁମ୍ ଅଛେ, ଆପଣଙ୍କର ପାଖେ ବି କରବାର୍ ତାକତ ଅଛେ, ଭାବବାର୍ ତାକତ ଅଛେ, ହେଲେ ଆପଣଙ୍କର ମୁଡ୍ ଯାଇକରି ହେନ୍ତା ଅଫିସର ମାନଙ୍କର ପାଖେ ବିକି ଦେଇଥିବେ, ଆଉ ଅଲଗା ଲୋକ୍ ଯଦି କେନ୍ସି ଯଦି ମୁଡ୍ ଉଠେଇ କରି ଚାଲବା, ତାହେଲେ ଆପଣଙ୍କର ମାନ ସମ୍ମାନ ଉପରେ ଆଞ୍ଚ ଆସୁଛେ। ଆପଣ ମାନକେ ଲୋକ୍ ହିନିସ୍ତା କରୁଛନ୍ କି ତୁଇ ବି ତ ସାମ୍ବାଦିକ ହେଇଛୁ, କରୁଛୁ କାଣା? ଇଟା ପ୍ରତ୍ୟେକ ସାମ୍ବାଦିକକୁ ନାଇଁ କହବାର୍, କାଏଁ କି ବହୁତ ସାରା ଏନ୍ତା ସାମ୍ବାଦିକ ଆଜ୍ଞା ମାନେ ଅଛନ୍, ଯେନ୍ ମାନେ କି ଇତିହାସ ସୃଷ୍ଟି କରିଛନ୍ ଆମର ଇ ଅଞ୍ଚଳର, ବହୁତ ସାରା ନାଁ କମେଇଛନ୍। ସେ ଆଜ୍ଞା ମାନକେ ସେଲ୍ୟୁଟ କରସି। ଆଉ ସେଇ ଆଜ୍ଞା ମାନେ ଯେନ୍ ତ୍ୟାଗ ଦେସନ୍, ଯେନ୍ ମେହନତ କରସନ୍, ଲୋକଙ୍କର ପାଖକେ ଯାଏସନ୍, ଲୋକଙ୍କର ଖବର ଲୋକଲୋଚନକେ ଆନସନ୍, ସେହି ଆଜ୍ଞା ମାନେ ଏତେ ଦୁଃଖେ ରହେସନ୍। ତାଙ୍କର ଦୁଃଖ ସେମାନେ କାହାକେ କହି ନି ପାରନ୍ କି ସହି ନି ପାରନ୍। ଯିଏ ପ୍ରକୃତରେ ଲୋକଙ୍କର ସେବା କରୁଥିବା ଯେନ୍ ସାମ୍ବାଦିକ ଆଜ୍ଞା, ସେହି ଆଜ୍ଞାଟା ଇ ଦୁଃଖ ଦରଦଟା ଜାନି ପାରିଥିବେ, ମୁଇଁ ବି ଜାନସି। ଆଉ କେଭେ ମୁଇଁ ସାମ୍ବାଦିକ ବନ୍ଧୁ ଆଜ୍ଞା ମାନଙ୍କର ନାଁରେ ଆଗରୁ ଥରେ କହିଥିଲି, ଯେନ୍ ମାନେ 100-200 ଟଙ୍କାରେ ବିକ୍ରି ଯାସନ୍, ସେମାନଙ୍କର ନାଁରେ କହିଥିଲି। ସେଇ ଜିନିଷଟାକେ ଦେଖିକରି କିଛି ମତେ ବରିଷ୍ଠ ସାମ୍ବାଦିକ ଆଜ୍ଞା ମାନେ ମନା କରିଥିଲେ, ବାବୁରେ, ଇଟା ସାମ୍ବାଦିକ ଲାଇନରେ ଆମେ ବି ଅଛୁଁ, ସେମାନେ ଭୁଲ କରୁଛନ୍, ଆମର୍ କଥାକେ ଆମେ କହବାରଟା ଠିକ୍ ନି ହୁଏ, ତୁଇ ଆଗାମୀ ଦିନରେ ଆଉ ଇ ଜିନିଷ ମାନେ ନି କରବୁ। ତୁଇ ତ ଜାନୁଛୁ କି ଇ କାମ କରୁଛନ୍ ସେମାନେ। ତ ମୁଇଁ ତାଙ୍କର କଥାକେ ସମ୍ମାନ ଦେଇକରି ମୁଇଁ ଇ ଜିନିଷ ମାନେ ନି କରୁଥାଇ କି ସାମ୍ବାଦିକର ଭୂମିକା କାଣା ଆପଣମାନେ ସମସ୍ତେ ଜାନିଛନ୍, ଆଉ ସେମାନେ କରୁଛନ୍ କାଣା ସେଟା ବି ଆପଣମାନେ ସମସ୍ତେ ଜାନିଛନ୍। ମୋର୍ ଟୁଣେ କହବାର୍ କିଛି ଜରୁରୀ ନାଇଁନ, ନାହେଲେ ବହୁତ ଲୋକ୍ କହବେ କି ଇ ନିଜକେ ଉପରକେ ଉଠାବାର୍ ଲାଗି ଅଲଗା ଲୋକକେ ତଲ୍ କରୁଛେ ବୋଲିକିରି। ମୁଇଁ ଆଜି ତକ୍ ମତେ ନିଜକେ ଉଠାବାର୍ ଲାଗି ଆଜି ତକ୍ ମୁଇଁ କେନ୍ସି ସାହାରା ନି ନେବାର୍ ତାଲି, କେନ୍ସି କିଛି ନି କରବାର୍ ତାଲି, ମୋର୍ କର୍ମ ମୁଇଁ କରି ଚାଲିଛେଁ, ଆଉ ମୁଇଁ ମୋର୍ କାହାକେ କମ୍ପିଟିଟର ମୁଇଁ କେଭେ ନି ଭାବି। ଇ ଜାଗାରେ ଜଣେ ଉପରକେ ଯାସି ତାର୍ କର୍ମ ହିସାବରେ ଯାସି। କି ଇତାର୍ କଥା ସେତାର୍ କଥା ଯଦି ମୁଇଁ କହିକରି ମାନେ ଇ ଲାଇନର କି ଉପରକେ ଉଠବାର୍କେ ଚେଷ୍ଟା କରୁଥିସି କି ଇମାନଙ୍କର ସାଙ୍ଗେ ସାମିଲ ହେଇକରି ସେମାନଙ୍କର ସାଙ୍ଗେ ସାମିଲ ହେଇକରି ଯଦି ଉପରକେ ଉଠବାର୍କେ ଚେଷ୍ଟା କରୁଥିସି, ତାହେଲେ ସମସ୍ତେ କହେତେ କି ଇ ପ୍ରକାରର ବ୍ୟକ୍ତି ଏ, ସବୁବେଲେ ଏକଲା ଚାଲବାର୍କେ ଚେଷ୍ଟା ରହେସି, ସମସ୍ତଙ୍କୁ କୋଅପରେଟ କରିକରି ଚାଲବାର୍କେ ଚେଷ୍ଟା ରହେସି। କିନ୍ତୁ ଯେତେବେଲେ ଶୁନବାର୍କେ ମିଲସି କି ଏନ୍ତା ଦଲାଲଗିରି କରୁଥିବାର କିଛିଟା ମିଡିଆ ବନ୍ଧୁ ମାନଙ୍କର ଲାଗି ଇ ଲୋକକେ ଖତରା ଅଛେ, ତ ଆପଣମାନେ ବୁଝି ପାରୁଥିବେ ସେ ସମିଆର କଥା କାଣା ରହିଛେ। ଆପଣମାନେ ନିଜେ ଭାବୁନ୍। ସେଇ ଜାଗାରେ ଅସୁବିଧା କାଣା ରହୁଛେ? ଯଦି ଇ ଜାଗାରେ ଜଣେ କାମ କରୁଛେ, ସେ କାମଟା ଯଦି ଠିକ୍ କରୁଛେ, ଅଲଗା ଲୋକଙ୍କୁ ଇ ଜାଗାରେ ଅସୁବିଧା ହଉଛେ, କାଏଁ କି ତାଙ୍କର ପେଟ ପାଟଣା ଉପରେ ଇ ଜାଗାରେ ଚଟକନ ପଡ଼ି ଯାଉଛେ। ବଲେ ଜଣେ ଲାତ ମାରଲା ହେଇକରି ହେଇଯାଉଛେ। ଗୁଟେ ଅଫିସର, ଗୁଟେ ସାମ୍ବାଦିକ ଯଦି ସେ ଜାଗାରେ କୁଟା ବନେଇଛେ, ପଇସା ଆନୁଛେ, ଆଉ ଅଲଗା ସାମ୍ବାଦିକ ମାନେ ଯାଇକରି ସେ ଜାଗାରୁ ଯଦି ସତ୍ କଥା ଦେଖେଇ ଦଉଛନ୍, ଯେନ୍ ମାନେ ପଇସା ଆନୁଥିବେ ସେମାନଙ୍କର ପେଟେ ଲାତ ବାଜଲା କି ନି? ଏଟା ନିରାଟ ସତ୍ୟ କଥା ମୁଇଁ କହିଦେଲି। ହୁଏତ ଏଇ କଥାକେ ଦେଖିକରି କିଛି ଲୋକ୍ ବହୁତ କିଛି କରବାର୍କେ ଚେଷ୍ଟା କରବେ। ଆମେ ଜାନୁଛୁଁ ବହୁତ ଲୋକ୍ ସୁଯୋଗ ଖୁଜୁଛନ୍। ଚଲବା, କିଛି କଥା ନି, କରି ଚାଲୁନ୍ ଆପଣଙ୍କର କାମରେ, ଆପଣ ବେଷ୍ଟରେ ରହୁନ୍। କାଏଁ ଯେ କି ଯେନ୍ କର୍ମଟା ଆମେ କରସୁଁ, ସେଇ କର୍ମଟା ଆମର୍ ପାଖେ ଜବାବ ବି ଥିସି, କାଏଁଥି ଲାଗି ଆମେ କରସୁଁ, କାଁ ହେଲା ଯେ ନି କରୁଁ। ତ ସେଥିର୍ ଲାଗି ଆମେ ଲୋକଙ୍କର ଲାଗି ଲଢ଼ିଛୁଁ। ଆଗାମୀ ଦିନରେ ବି ସେଇ ଜିନିଷଟା ଆମର୍ ଜାରି ରହବା। ଆପଣ ଆମର୍ ନାଁରେ ସେହି କେନ୍ସି IIC, କେନ୍ସି SDPO କି କେନ୍ସି SP ଆଜ୍ଞାଙ୍କର ନିକେ ଯାଇକରି ଚୁଗଲାମି କରୁନ୍, ଆମକେ କିଛି ବି ଫରକ ନାଇଁ ପଡ଼େ। ଆପଣମାନେ ଖାଲି ଟିକେ ଉସତ୍ ହେବେ ନ, ଆଉ କିଛି ପରିବର୍ତ୍ତନ ନାଇଁ ଆସେ। ଯଦି ଆପଣକେ ଲାଗୁଥିବା ଇତାର ବାବଦରେ ଚୁଗଲିବାଜି କଲେ ପରିବର୍ତ୍ତନ ଆସବା, ତାହେଲେ ଆପଣଙ୍କର ସେଟା ଭ୍ରମ ଏ। ଆପଣ ସେଇ ଚୁଗଲିବାଜି ନି କରିକରି ଆପଣ ଆପଣଙ୍କର କର୍ମ ଉପରେ ଫୋକସ୍ କରୁନ୍, ସେଇ ଅଫିସର ଆଜ୍ଞା ମାନେ ତାଙ୍କର କର୍ମ ଉପରେ ଫୋକସ୍ କରୁନ୍। ଆଜି ଯଦି ଏନ୍ତା କଥା ସାମ୍ନାକେ ଆସିଛେ, ତାହେଲେ ଏନ୍ତା ଦିନ ବି ଆସବା, ସେମାନଙ୍କର କର୍ମର ଲାଗି ସେମାନକେ ଲୋକ୍ ସଲାମ କରବେ। ଆଉ ଇ ଯେନ୍ ଲାଇଭଟା ଥିଲା, ଇ ଲାଇଭଟା କାହାରିର୍ ମୋର୍ ବିରୁଦ୍ଧରେ ନାଇଁ ଥାଇ। ଯେନ୍ ସାମ୍ବାଦିକ ବନ୍ଧୁ ମାନେ ମୋର୍ ସମିଆ ନାଁରେ ଯାଇକରି କେନ୍ ଜାଗାରେ ଚୁଗଲି ବି କରୁଛନ୍, ସେମାନଙ୍କର ବି ବିରୁଦ୍ଧରେ ନାଇଁ ଥାଇ। ମୁଇଁ ଜଷ୍ଟ କହବାର୍ ଲାଗି ଏଥିରେ ଚାହିଁଲି କି ଇ ଘଟଣାରେ ଏନ୍ତା ପ୍ରକାର କଥା ହେଇଥିଲା, ଆଉ ଇହାଦେ ଯେନ୍ ସାମ୍ବାଦିକ କିଛିଟା ରହିଛନ୍, ସାମ୍ବାଦିକ ବନ୍ଧୁ, ସେଇମାନେ ଯାଇକରି ଚୁଗଲିବାଜି କରୁଛନ୍। ଯଦି ମୋର୍ ଭୁଲ ଆପଣ ମତେ ଯଦି ଦେଖିଲେ, ତାହେଲେ ମୋର୍ ଭୁଲ ଆପଣ ମତେ କହୁନ୍। ଅଲଗା ଲୋକଙ୍କର କାନେ ଯାଇକରି ସେ ଜିନିଷଟା କହେବେ, ତାହେଲେ ଆପଣକେ ଖୁସ୍ ମିଲବା, ସେଟା ଆପଣ ଖୁସି ହେବେ। ଆଉ ଯେତେବେଲେ ମୁଇଁ ମେହନତ କରିକରି, ଆଉ ମୁଇଁ ହଉ କି ଆଉ କିଏ ହୁଏ, ସେ ମେହନତ କରିକି ଯଦି ଉପରକେ ଉଠୁଥିବା, ତାହେଲେ ଆପଣଙ୍କର ସେ ଯେନ୍ ହସି ଥିବେ ତାର କାନେ ଫୁସୁର ଫୁସୁର ହେଇକରି, ସେଇ ହସାଟା ବେଶୀ ଦିନ ନି ଟିକେ ଆଜ୍ଞା। ସେଇ ହସାଟା ଆପଣଙ୍କର ଗୁମ୍ ହେଲା ଭଲିଆ ହେଇଯିବା। ତ ସେଥିର୍ ଲାଗି ଆପଣମାନକୁ ଅନୁରୋଧ କରୁଛେଁ ମୁଇଁ, ଆଉ ଆହ୍ୱାନ କରୁଛେଁ ସେହି ଯୁବକ ସମାଜକେ, ସେହି ଯୁବ ସମାଜକେ ମୁଇଁ ଆହ୍ୱାନ କରୁଛେଁ, ଯେନ୍ ଯୁବ ସମାଜ ଚାହେଲେ ଇ ଜାଗାରେ ପରିବର୍ତ୍ତନ କରି ଦେଇ ପାରବେ, ବାକି ଯାଇକରି ଘରେ ଶୁଇକରି ରହୁଛନ୍। ଏନ୍ତା ଯେତେବେଲେ କିଛି ଗୁଟେ ଘଟଣାଟେ ଘଟୁଛେ, ଏନ୍ତା କଥା କିଛି ସାମ୍ନାକେ ଆସୁଛେ, ସେହି ଜାଗାରେ ପ୍ରଶ୍ନ ପଚରାବାର ଛାଡ଼ି ଦେଇକରି ଇ ଜାଗାରେ ଯାଇକରି ଫୋନରେ ରିଲ୍ସ ସ୍କ୍ରୋଲ ପରେ ସ୍କ୍ରୋଲ କରି ଚାଲିଛନ୍, ଫେସବୁକ୍, ହ୍ୱାଟ୍ସଆପ୍ କରି ଚାଲିଛନ୍। ସେହି ମନକେ ଆହ୍ୱାନ କରବାର୍ ଲାଗି ଚାହୁଁଛେଁ, ଆପଣଙ୍କର ଅଞ୍ଚଳରେ ଯଦି ଏନ୍ତା କିଛି ଅବହେଳିତ ହଉଛନ୍, କେନ୍ତା କେନ୍ସି ସରକାରୀ ଅଫିସର ଯଦି ଆପଣଙ୍କର ମୁହଁ ଉପରେ କଥା କହଲା, ତାଙ୍କର ଭୁଲ ଥାଇ କରି, ତାହେଲେ ସେଇ ସରକାରୀ ଅଫିସରଙ୍କୁ ଟିକେ ତମିଜ ଶିଖେଇ ଦେବେ ବୋଲିକିରି ମୋର୍ ଆଶା ରହୁଛେ। ଇ ଉପରେ ଆପଣମାନଙ୍କର ମତାମତ କାଣା? ଇ ଯେନ୍ ଭିଡିଓଟା ଦେଖିଲେ, ଇ ଭିଡିଓ ବାବଦରେ ମୁଇଁ ଆପଣମାନକେ ଇହାଦେ ପୁରା ମୂଳରୁ ଲାଷ୍ଟ ତକ୍ କଥା କହିଲି। ଆଉ ସେ ଘଟଣା ସରିଗଲା ପରେ କିଛି ସାମ୍ବାଦିକ ବନ୍ଧୁମାନେ ଇହାଦେ ମୋର୍ ସମିଆକେ ନେଇକରି ଚୁଗଲିବାଜି କରୁଛନ୍। ଇଟା ଥିଲା ଆଜିର୍ ଭିଡିଓର ମୂଳରୁ ଲାଷ୍ଟ ତକର ଟପିକ୍। ଗଲା ସମିଆରେ ଇଟା ଆଉ ପଦେ କହି ଦଉଛେଁ କି ଯେନ୍ ଏସଡିପିଓ ଆଜ୍ଞାଙ୍କର ସାଙ୍ଗେ ମୋର୍ ଭିଡିଓଟା ଭାଇରାଲ ହେଲା, ଇହାଦେ ବି ମୁଇଁ କହୁଛେଁ, ସେଇ ଆଜ୍ଞାଙ୍କର ସାଙ୍ଗେ ମୋର୍ କିଛି ପର୍ସନାଲ, ବ୍ୟକ୍ତିଗତ କିଛି ଶତ୍ରୁତା ନାଇଁନ। ଆଜ୍ଞାକେ ମୁଇଁ କେଭେ ଆଗରୁ ଦେଖିନି କି ଜାନି ଭି ନି। ଆଜ୍ଞାକୁ ପହଲା ହେଇକରି ଦେଖିଲି ସେ ଜାଗାରେ, ଆଉ ଆଜ୍ଞାଙ୍କର ଯେନ୍ ପ୍ରକାର ବ୍ୟବହାର ଥିଲା, ସେଥିର୍ ଲାଗି ସେଇ ଜିନିଷଟା, ସେଇ ଦୃଶ୍ୟଟା କ୍ୟାମେରାରେ କଏଦ ହେଲା। ଯଦି ଆଗାମୀ ଦିନରେ ଆଜ୍ଞାଙ୍କର ଯଦି କିଛି ଭଲ୍ କାମଟା ଦେଖିଲୁ, ତାହେଲେ ବି ଆମେ ସପୋର୍ଟ କରମୁ, ଆଉ କହମୁ ଲୋକଙ୍କୁ, ଲଢ଼ି ଲଢ଼ି କହମୁ କି ଇ ଆଜ୍ଞା ଇ ପ୍ରକାର କାମ କରିଛନ୍ ବୋଲିକରି, ଯେନ୍ଟା କି ଆମେ କରି ଆସିଛୁଁ। ଆମର୍ କାହାରିର୍ ସାଙ୍ଗେ ବ୍ୟକ୍ତିଗତ ଶତ୍ରୁତା ନାଇଁନ। ଆଉ ଯେନ୍ କଥା ମାନେ କହୁଛନ୍ କି ଶାଳୀନତାର କଥା, ଶାଳୀନତା ଯେତ୍କି ଆମେ ଶିଖିଛୁଁ ଆଜ୍ଞା, ଅଛେ, ଆଉ ବି ଶିଖବାର୍ ବାକି ଅଛେ। ଯଦି କିଛି ଭୁଲ ଭଟକା ହଉଥିବା, ତାହେଲେ କିଏ ସାନ ଭାଇ ଭାବିକରି, କିଏ ଆଉ କାଣା ଭାବିକରି ଆଜ୍ଞା ମତେ କ୍ଷମା କରିଦେବେ। ଆଉ ଯଦି କିଛି ଭୁଲ ଦେଖିଲେ, ତାହେଲେ ଟିକେ ବତାବେ କି ନି ଭାଇ, ତମେ ଏନ୍ତା ନି କରବାର୍ କଥା, ଇ ଜାଗାରେ ଏନ୍ତା କରବାର୍ କଥା, କି ନାଇଁ ଦାଦା, ତମର ଇ ଜାଗାରେ ଇ ପ୍ରକାରର ଭୁଲ, ନାଇଁ ବାବୁ, ତମର ଇ ଜାଗାରେ ଇ ପ୍ରକାରର ଭୁଲ, ଏନ୍ତା ଜାଗାରେ ଇଟା ଏନ୍ତା। ମତେ ଯେ ଆପଣ ଯଦି ମୋର୍ ଭୁଲଟା ମତେ ବତାବେ, ତାହେଲେ ମତେ ବଡ଼ା ଖୁସ୍ ଲାଗ୍ସି, କାଏଁ ଯେ କି ମତେ ଆଗକେ ଯିବାର୍ ରହେସି, ଗୁଟେ ଜାଗାରେ କିନ୍ଦ୍ରିବାର୍ ନି ଥାଏ। ଯଦି ଆମର୍ ଭୁଲ, ସତ୍ କହବାର୍ ଗଲେ ନିଜର୍ ଭୁଲ ନିଜକେ ଟିକେ ଜନା ନି ପଡ଼େ, ତାର୍ ମାନେ ଇଟା ନିସେ କି ମୋର୍ ବହୁତ ସାରା ଭୁଲ ରହେସି। ଇଟା ଜଷ୍ଟ ଗୁଟେ ଉଦାହରଣ ଦେଲି ଆପଣମାନକୁ। ଯଦି ଆପଣ ମାନ୍ତା ଗୁନ୍ତା ଆଜ୍ଞାମାନେ ଦେଖସନ୍ ମୋର୍ ସମିଆ, ସେହି ଆଜ୍ଞାମାନକେ ମୋର୍ ଅନୁରୋଧ ହେ କି ଆପଣମାନେ ଯଦି କିଛି ଏନ୍ତା ପ୍ରକାର ଆକ୍ଟିଭିଟି ଦେଖସନ୍, ଇଟାକେ ସୁଧରାବାର ଜରୁରୀ ଆଏ ବୋଲି ଭାବସନ୍, ମତେ ଆସିକରି ସିଧା କହୁନ୍, ଅଲଗା ଲୋକର କାନରେ ଫୁସୁର ଫାସୁର ନାଇଁ କରୁନ୍। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର୍ କମେଣ୍ଟ ସେକ୍ସନରେ ଜଣାଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।